ହରେ କୃଷ୍ଣ, ସମସ୍ତଙ୍କୁ ମୋର୍ ଜୁହାର। ଆଜି ସକାଲର୍ ଫ୍ରେଶ୍ ନ୍ୟୁ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ତ ଦେଖୁନ୍, ଇଟା ଆଜି ସକାଲର୍ ପୂଜା ପାଠ ସରିଗଲାନ ଗାଧି ପାଧି କିରି, ଆଉ ବନଉଛେଁ ମୁଇଁ ଜଲଖିଆ, ଯେନ୍ଟା କି ବ୍ରେଡ୍ ଆଉ ଚା। ଆଜି ମତେ କଧରା ଲାଗଲା ଜଲଖିଆ କିଛି ବନାବାର୍ ଲାଗି, ତ ଭାବଲି କି ବ୍ରେଡ୍ ଥିଲା ଘରେ ତ ସେକି ଦେସି ବୋଲିକିରି। ଆମର୍ ବାବୁ ଉଠି ସାରିଲାନ, ଆଉ ଟିକେ ମାନେ ପାଇ ହେଇଛେ, ତ ମୁଇଁ ଇଆଡ଼େ ଭାବଲି କି ନି ଟିକେ ଜଲଖିଆ ପତର ବନେଇ ଦେସି। ଆଜି ବେଶୀ କିଛି ନାଇଁ କରି, ରନ୍ଧା ବଢ଼ାରେ ଫୋକସ୍ କଲି, କାଏଁ କି ସେ ପଲାଲେ ଫେର୍ ମୁଇଁ ରାନ୍ଧି ବାଢ଼ି ନି ପାରେ ତାକେ ଧରଲେ। ସକାଲର୍ ଟି ଟାଇମ୍‌ଟା ନାକି ବାବୁର୍ ସାଙ୍ଗେ ମତେ ପିଇବାର୍ ଲାଗି ମିଲସି, ତ ଭଲ୍ ଲାଗ୍ସି। ଆଉ ଏଟା ଆଜି ମୁଇଁ କଧରିକିରି କିଛି ନି ବନେଇନ, ବ୍ରେଡ୍ ଥିଲା ତ ସେଙ୍କି ଦେଲି। ତ ଆଜି ଅଛି ବାବୁର ଯେନ୍ତା କି ଭ୍ୟାକ୍ସିନେସନ୍। ଆଉ ଦେଖୁନ୍, ଏଟା ଆମର୍ ଘରକେ ଆସିଥିଲେ ଜଣେ କୁନୁଆ, ତ ମିଠା ଦେଇଥିଲେ, ମିଠା ବି ଖାଇଦେଲୁ ନାସ୍ତା ସାଙ୍ଗେ। ତ ମୁଇଁ ଯେନ୍ କହୁଥିଲି କି ଭ୍ୟାକ୍ସିନେସନ୍ ଅଛି ଆଜି ବାବୁର, ତ ଆଜି ସେଥିର ଲାଗି ଆମେ ଜଲ୍ଦି ଗାଧି ପାଧି ସାରିଲୁନ, ବାବୁକେ ବି ଟିକେ ଗୁଧେଇ ଦେମି ଆଉ ଯିମି ଅଙ୍ଗନବାଡ଼ି। ତ ଏଟା ନାୟକ ବାବୁଙ୍କୁ କହିଲି କି ମେଥି ଶାଗ୍ ଆଉ ଏଟା ରାସ୍‌ଖଡ଼ା ଆଉ ଭାଜି, ତିନିଟା ଶାଗ୍ କିଣିଥିଲି, ବାଛି ବୁଛାକେ ରଖିଦିଅ ବୋଲିକିରି। ବସିଛେ ଶାଗ୍ ଆଉ ଆଲୁ ଝୁନଗା ତରକାରୀ ଭାଜି ସାରିଲିନ, ଆଉ ଦାଇଲ୍ ବି ରାନ୍ଧି ସାରିଲିନ। ବାସ୍, ଖାନା ପିନା ରେଡ଼ି ହେଲାନ। ଓ, ଇଆଡ଼େ କାନ୍ଦୁଛି ଆମର୍ ବାବୁ, ଗାଧବାନ, ସେଥିର୍ ଲାଗି ଟିକେ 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 କାନ୍ଦି କାନ୍ଦି କରୁଛି ଆଗୁ, ନା ଧନ? ହଁ, ତୁ ଦୁଷ୍ଟ ବାବୁ, ଦୁଷ୍ଟ ବାବୁ ଗୁଟେ ତୁଇ। ଆମେ ଏବେ ଦୁଇ ମା ପୁଅ ବାହାରିଛୁଁ ଇତାର ଭ୍ୟାକ୍ସିନେସନ୍ ଲାଗି। ଆଉ ଆଜି ତାକେ ତିନିଟା ଇଞ୍ଜେକ୍ସନ୍ ଦିଆହେବା, ନି ବାବା? ତ ସବୁ ଆକ୍ଟିଭିଟି ଛାଡ଼ି ଯିବା ଏଛେନ୍, ଯେନ୍ ଉତ୍ପାତ ହଉଛୁ। ତ ଏବେ ଯିମୁ ଆମେ ଅଙ୍ଗନବାଡ଼ି। ତ ଏଇଟା ବାହାରଲୁ ଆମେ ଅଙ୍ଗନବାଡ଼ିକେ, ଆଉ ତିନି ଜଣ। ବାବୁ ନାଇଁ ଗାଧବାର୍ ତେଲ୍, ଆଉ ଆସ୍ଲେ ଗୁଧାମି ବୋଲି ଭାବୁଥିଲି, ବାକି କାଣା କି ଫେର୍ ଆସ୍ଲେ ଇଞ୍ଜେକ୍ସନ୍ ପତର୍ ଲାଗିଥିବା ବେଲେ ଗାଧବା ନି ଗାଧବା ବୋଲିକିରି ମଝିରେ ଆମେ ଟିକେ ଫେର୍ ପଲେଇ ଆସ୍ବାର୍ ଅଛେ। ତ ଏଟା କେହି ନି ଆସିଥିତେଲ୍, ତ ମୁଇଁ ଭାବଲି କି ବାବୁକେ ଟିକେ ଓଜନ କରିଦେସି, କାଏଁ ହେଲେ କି କାର୍ଡ଼କେ ନମ୍ବରରେ ଲଗେଇଦେଲି, ଆଉ ଯାଇକିରି ବାବୁକେ ଫେର୍ ଗୁଧେଇ ପୁଧେଇକିରି ଆନ୍ମି। ଆଉ ତାର୍ ଆଗରୁ ଏଟା ଓଜନ ଟିକେ କରିନେସି ବୋଲି ଭାବଲି, ଆଉ ବାବୁର ଓଜନ ଟିକେ କରିନେଲି। ତ ଏଟା ବାବୁ 8 କେଜି ଉପରେ ହେଇଗଲାନ। ତ ଠିକ୍ ଅଛେ ଓଜନ ବୋଲିକିରି କହେଲେ, ବାସ୍। ପାଖେ ଛୁଆମାନେ ଖେଲୁଥିଲେ ବେଲେ ଇ ସମସ୍ତଙ୍କୁ ଦେଖୁଥାଏ ଆର୍ ତୁମ୍ ପଡ଼ିଥାଏ। ତ ମୁଇଁ ମୋର୍ ନମ୍ବର କାର୍ଡ଼ ଲଗେଇ ଦେଇଥିଲି, ଆଉ ଆମେ ଗାଧି ପାଧି ବାବୁକେ ଗୁଧେଇ ପୁଧେଇ ସାଇଲି, ଆଉ ଫିର୍ ଏଟା ଆସ୍ଲୁ ଦୁଇ ଜଣ। ମୁଇଁ ତ ଗାଧି ସାରିଥିଲିନ, ବାକି ରହିଲେ ନାୟକ ବାବୁ ଆଉ ବାବୁ ନାଇଁ ଗାଧି ଦେଇତେଲ୍। ତ ଗାଧି ସାରିକିରି ଏଟା ଫିର୍ ଆସ୍ଲୁ, ଆଉ ଦେଖୁନ୍ ତାର୍ ବାପାର୍ ସାଙ୍ଗେ ଖେଲୁଛେ, ଆଉ ତାର୍ ବାପାର୍ ଚଷମା ବାର୍ ବାର୍ ଘିଚୁଥାଏନ। ଆଉ ପାଇଥାଏ ଏଟା। ବହୁତ୍ ଭିଡ଼ ଥିଲେ, କେତେ କେନ୍ତି ଭିଡ଼ ହେଇଥିଲେ, ଆଉ ସମସ୍ତେ ବହୁତ୍ ଛୁଆମାନେ ବି ଥିଲେ ନା, ସମସ୍ତଙ୍କୁ ଇଞ୍ଜେକ୍ସନ୍ ମାନେ ଲାଗୁଥିଲା ବେଲେ ଏନ୍ତା କନ୍ଦା କାନ୍ଦୁଥିଲେ ଯେ ଇ ଲୋକର୍ ଆଖିରୁ ପାଏନ୍ ବାହାରି ଯାଉଥିଲା। ମୁଇଁ ଖାଲି ଭାବେ ଯେ ବାବୁକେ ଦେଲା ବେଲେ ବାବୁର୍ ରିଆକ୍ସନ୍ କାଣା ହେବା, ବହୁତ୍‌ଟେ କାନ୍ଦବା ବୋଲିକିରି ଖରାପ୍ ଲାଗୁଥାଏ। ମା ମାନଙ୍କର୍ ମନ୍ ହିଁ ହେନ୍ତା ଥିସି, କାଏଁ ହେଲେ କି ଛୁଆକେ ଟିକେ ବି କଷ୍ଟ୍ ହେଲେ କି ଛୁଆମାନେ ଟିକେ କାନ୍ଦଲେ ମା ମାନଙ୍କର୍ ମନ୍ ଛଲ୍ କରସି ପୁରା। ତ ବହୁତ୍ ଛୋଟ୍ ଛୋଟ୍ ଛୁଆମାନେ ଆସିଥିଲେ, ତ ସେମାନଙ୍କୁ ଇଞ୍ଜେକ୍ସନ୍ ଲାଗା ଲାଗି ତାକର୍ ମା ମାନେ ବି ପୁରା ଘବରେଇ ଯାଉଥିଲେ କେତନି କେତନି। କିଛି ନାଇଁ ଲେଖା ହେଇନି। ଫୋନ୍ ନମ୍ବର ତୁମର ଦେବେ, ପୁରା ସିଧା ପଲେଇ ଆସିବେ। ହଁ, ପହେଲା ତିନିଟା ଦିନ, ପହେଲା ତିନିଟା ଦିନ ହେଲା, ତିନିଟା ଦିନ ହେଲା। ଇଟାକେ ପୁରା ତିନିଟା ଇଞ୍ଜେକ୍ସନ୍ ଲାଗିଛେ ହାତେ ଗୁଡ଼େ। ଦିଶୁଛେ ଇଞ୍ଜେକ୍ସନ୍ ଲାଗ୍ଲା ଛୁଆ ଭଳିଆ? ଏଟା କହିଦେ, ହରେ କୃଷ୍ଣ, ସମସ୍ତଙ୍କୁ ମୋର ପ୍ରଣାମ। କହିଦେ ବେଟା, ହରେ କୃଷ୍ଣ, ସମସ୍ତଙ୍କୁ ମୋର ପ୍ରଣାମ। ତ ଏବେ ଇଏ କହବା କାଣା କାଣା ମାନେ, ହେଲା। ମୁଇଁ ତ କହଲି ଏତେ ଦିନ, ଏତ୍କି ବେଲେ ତ ଏବେ ଇଏ କହବା। ହଁ। କଥା ହେଇଦେ ନା, କଥା ହେଇଦେ ନା, କଥା ଟିକେ ହେଇଦେ। ହଁ। କଥା ହେଇଦେ, କଥା ହେଇଦେ। ହରେ କୃଷ୍ଣ କରିଦେ। ହରେ କୃଷ୍ଣ। ଜୟ ଜୟ। ଜୟ ଜୟ କରିଦେ ବେଟା। ଜୟ ଜୟ ମହାପ୍ରଭୁ କରିଦେ। କହିଦେ, ମୁଁ ମହାପ୍ରଭୁକେ ଜୟ ଜୟ କରିକିରି ଆଇଲି ନ। ମହାପ୍ରଭୁକେ ମୁଇଁ ଜୟ ଜୟ କରିକିରି ଆଇଲି ନ, କହିଦେ। କହିଦେ, କହିଦେ ଟିକେ, କହିଦେ। करारविन्देन पदारविन्दं मुखारविन्दे विनिवेशयन्तं वटस्य पत्रस्य पुटे शयानं बालं मुकुन्दं मनसा स्मरामि। हे कृष्ण हे यादव हे सखेति गोविन्द दामोदर माधवेति। गोविन्द दामोदर माधवेति। ଗାଇଦେ, ଗାଇଦେ, ଗାଇଦେ। ଗୋବିନ୍ଦ ଦାମୋଦର ମାଧବେତି। ହଁ, ହଁ। ଇଞ୍ଜେକ୍ସନ୍ ଦେଲାଟା ବୋଧେ କାଲି ବେଶୀ ଫରକ୍ ପଡ଼ବା ତା ଲାଗୁଛେ। ଆଜି ତ ବେଶୀ କିଛି ଫରକ୍ ଦେଖା ନାଇଁ ଯିବାର୍, ଠିକ୍ ଅଛେ, ନର୍ମାଲ୍ ଅଛେ, ଆଉ ହସି ଖେଲିକିରି ଅଛେ। କାଲି ବୋଧେ ବେଶୀ ଦରଦ୍ ହେବା ତା ଲାଗୁଛେ ତାକେ, ସବୁବେଲେ ଏନ୍ତା ହିଁ ହେସି। ତ ଚାଲୁନ୍ ତାହେଲେ ଭ୍ଲଗ୍‌ଟା ଇନେ ରଖମା। ହରେ କୃଷ୍ଣ।